ପୁଟଲ ଝୋଲ କହିଦେ। ପୁଟଲ। ଦାଏଲ। କେନ୍ତା ଲାଗୁଛେ? ପୁଟଲ। ହଁ। ମସଲା ବାଲା। ବହୁତ ବଢ଼ିଆ ଲାଗୁଥିବା ନା? ହାଏ ସାଙ୍ଗମାନେ, ତମକୁ ଦିଲ୍ ସେ ଜୁହାର। ଜଗନ୍ନାଥ କୃପାରୁ ଆମେ ଭଲ୍ ଅଛୁଁ, ତୁମେମାନେ ବି ଭଲ୍ ଥ। ମନୋଜ ନମିତା ବ୍ଲଗ ଚ୍ୟାନେଲ୍ ଦେଖବ, ଯଦି ନୂଆ ଅଛ ସବସ୍କ୍ରାଇବ୍ କରବ, ଲାଇକ୍, ସେୟାର କରବ। ଆଜ୍ ଦେଶୀ ଯୁଗାଡ଼ ରନ୍ଧା ହଉଛେ ପୁଟଲ ଝୋଲ, ବହୁତ ଭଲ୍ ଲାଗ୍ବା। ଆଜ୍ ଯଦି ନୂଆ ଅଛ ମୂଲୁ ଲାଷ୍ଟ ଯାଏ ଦେଖ, ବହୁତ ଭଲ୍ ଲାଗ୍ବା। ପୁଟଲ କାଟୁଛନ୍ ପ୍ରୀତି ଆଉ ପ୍ରୀତିର ମା। ଆଜକା ପୁଟଲ ଝୋଲ। ପୁଟଲ ଝୋଲ କର୍ମା, ବହୁତ ଭଲ୍ ଲାଗ୍ସି ଦେଶୀ ପାପ୍। ହେଥି କାଣା ଦେବ, ହେନ୍ତା କରୁଛ ଯେ? ମସଲା ଦେଇକରି ରାନ୍ଧମା ପୁଟଲ ଝୋଲ। ଓ, ହେଥି ମସଲା ଭରବ? ହଁ। ଦେଖ, ଭିତରେ ଏଟା କୁଡ଼କୁଡ଼ି କରି। କୁଡ଼କୁଡ଼ି ହେଲେ ନାଇଁ ହେବାର୍ ବେଲେ କାଟି ଦଉଛେ ସେ। ଲମ୍ବା ଲମ୍ବା ଥିସି, ହେଟା ଏନ୍ତା କଲେ ହେସି। ପୁଟଲ ଝୋଲ ବହୁତ ଭଲ୍ ଲାଗ୍ବା। ଆଜ୍ ପୁଟଲ ଝୋଲ ଖାଏମା। ଦେଖ, ଏଥି ମସଲା ଭରା ଯିବା ଦେ। ଏ ଭିତରେ ମସଲା ଭରବ ନା? ବହୁତ ଭଲ୍ ଲାଗ୍ସି ସାଙ୍ଗମାନେ, ବହୁତ ଦିନ ପରେ ଏଇଟା ପୁଟଲ ରନ୍ଧା ହଉଛେ ଆମର ଘରେ। ମଜା ଆସିଯିବା ଆଜ୍। ପ୍ରୀତି ଖାଇବୁ, କେନ୍ତା ଖାଇବୁ ନିନି? ପୁଟଲ ଝୋଲ। ଆମ୍, ଆମ୍ ଖାଇବା ପରେ। ଆମ୍, ଆମ୍। ଗୁନଗୁନ ହେଲେ ଖାଇବା। ଇଟା ହେବା ଆଜି। ଆଜି ତିନିଆ ଇଟା ହେବା। ଆଜି ଇଟା ହେବା। ବଡ଼େ ବଡ଼େ ପୁଟଲ ହେ। ଦେଖ, ବଡ଼େ ବଡ଼େ ପୁଟଲ, ପୁରା ମଝି ପୁରା ମେଲା କରିଦଉଛେ ନା, କି ନାଇଁ? କନା, ଇ ମୁଡ଼ ସେ ମୁଡ଼ କନା କରିଦେଲେ ମସଲା ଭରବି। ସବୁ ମଞ୍ଜିକେ ବାହାର କରି ଦଉଛନ୍। ଏଇଟା ଦେଖ। ହଁ, ଦେଖ। ଭିତରଟା ମେଲା ଅଛି। ଏଥି ମସଲା ଭରମା। ବହୁତ ଭଲ୍ ଲାଗ୍ବା। କାଟ, କାଟ, ପ୍ରୀତି ଗୁଟେ ଗୁଟେ କରି ଦେଇତେଲ୍ ଯାଉଛେ। ଦୁଇଟା କଲେ ନା, ଏତେ ବାକି ଅଛେ। ପ୍ରୀତି ଗୁଟେ ଗୁଟେ ଦଉଛେ, ପ୍ରୀତି ନିନି। ଆଉ ତାପରେ ଏଟା ମସଲା ପାକ୍ ର ବନାତେଲ୍ ଯାଉଛନ୍ ପୁଟଲ। ଏଟା କେତେ ଦିନ ନୁ ହେରାନେ ପୁଟଲ ଝୋଲ। ପୁଟଲ ଝୋଲ ବହୁତ ଭଲ୍ ଲାଗ୍ସି ସାଙ୍ଗମାନେ। ତୁମେମାନେ ଖାଇଛ ବେଲେ କମେଣ୍ଟ କରବ, ନାଇଁ ଖାଇ ବି ଆମର ଭିଡିଓ ଦେଖିକରି ଶିଖି ପାରବ ଆମେ ଏନ୍ତା ବନାସୁଁ। ଯଦି ଆଉ ତୁମେ ଜାନିଛ ବେଲେ ଭଲ୍ ଜାନବ ବେଲେ କମେଣ୍ଟ ଥି କହେବ, ଆମେ ହେଲେ ଶିଖମୁ। ଏଥିନୁ ଆଉ ଭଲ୍ କରି ଜାନବ ହେଲେ। ଏଟା ଫାଲ୍ କରି ଦଉଛେଁ, କାଣା କି ନାଇଁ ହେବାର୍। ଯେନ୍ଟା ନାଇଁ ହେବାର୍ ଫାଲ୍ କରି ଦଉଛନ୍। ଛୋଟ ଚକୁ ଗୁଟେ ଥିଲା ଯେ। ହେଟା ଇ ତ ଖେଲବାର୍ କେ ନେଇ ଯାଏସି। ପ୍ରୀତି ନିନି ଚକୁ ମହା ଖେଲସି। ଚକୁ ନେଇ ଯାଇଛେ ହେଲେ ଛୋଟ ଚକୁଟେ ଠିକ୍ ହେସି। ଗୁନଗୁନା ଦେଖ ଗୁଟେ ଧରିଛେ। ବାଟି ଯିବେ। ଖଞ୍ଜା ଖୁଜଲେ ଏଟା। ପୁଟଲ ଝୋଲ ଲାଗି ମସଲା। ମସଲା। ପିସେଇ ଯିମା। ଆଦେ। ଇ ବାଟମା। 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 ବାଟଲାଟା ବହୁତ ଭଲ୍ ଲାଗ୍ସି। ଭଲ୍ ଲାଗ୍ସି। ବାଟବେ। ଆଉ ଦେଖ, ସବୁ କାଟି ସାରିଲେନ, ମସଲା ବି ବାଟି କରି ଆଇଲେନ। ସବୁ କାଟି ସାରି ଦେଲିନ, ଏଛେନ୍ ରାନ୍ଧମା ଚାଲ। ଦେଖ, ବହୁତ ଟା ମଞ୍ଜି ଅଛେ, ଟମାଟର ଅଛେ, ପିଆଜ, ଆଲୁ, ପୁଟଲ। ଆଉ ମସଲା। ମସଲା। ପହେଲା ପୁଟଲକେ ତେଲ ସାଙ୍ଗେ ଛାନି ଦେମା। ତପଲାନ ତେଲ ଦଉଛନ୍। ଆଜ୍ ପକେଟ୍ ଥି ଦଉଛ? ହଁ, ସେ ଡବା ମାଜିଛେ, ଫ୍ରିଜ ଥି ରଖା ହେଇଥିଲା, ପୁରା ଘି ଲେଖେ ହେଇଯାଇଛେ। ରୁଚି ଗଲେ ନାଇଁ ତ, ଖରା ମାସେ ନାଇଁ ଭଲ୍ ହୁଏ। ପାଏନ୍ ଥିସି, ପାଏନ୍ ଭଲିଆ ହେଇଛେ। ପାଏନ୍ ଭଲିଆ ଥିସି। ଆଉ ଫ୍ରିଜ ଥି ରଖଲେ ଏଟା ତ ଦେଖ ଘି ଭଲିଆ ହେଇଯାଇଛେ। ଏଟା ଗୁନଗୁନର ଦାଏଲ। ସେ ମିର୍ଚା ବାଲା ଖାଇ ନାଇଁ ପାରେ ବୋଲେ ଦାଏଲ ବସେଇଛେ ତାର୍ ଲାଗି। ଏଟା ପାକ୍ ବନାବେ। ହେଥିର୍ ଲାଗି ନ ଚେଁ ହେଇଯାଇଛେ ଆଉ ପୁରା ଗରମ। ଫ୍ରିଜ ଥି ରଖି ଦଉଛନ୍। ଆଜ୍ ବହୁତ ଗରମ ଲାଗୁଛେ। ସେ ଟିଫିନ ମାଜିଛେ। ଏଟା ରାନ୍ଧବେ ଆଜ୍। ଦେଖ ପାଗ ଦେଖ, ଦେଶୀ ପାଗ ଆଜ୍ ବହୁତ ଭଲ୍ ଲାଗ୍ବା। ତେଲ ଗରମ ହେଲାନ। ତେଲ ଗରମ ହେଇଗଲା। ପୁଟଲ ଦେମା। ପୁଟଲ ତେଲ ଥି ଛାନବେ ନା? ହଁ, ଛାନମା ତେଲ ଥି। ଦେଖ, ତେଲ୍ ଥି ଛାନବେ ପୁଟଲ୍‌କେ, ଦେଖିକରି ତେଲ୍ ଛିଚିରବା। ଛଅଟା ପୁଟଲ୍ ଦେଇଛନ୍। ଆଉ ଜାଗା ନାଇଁ ହୁଏ। ଆଉ ଜାଗା ନାଇଁ ହୁଏ। କମ୍ କମ୍ କରି କରୁଛ ନାଇଁ ଦିଅ। ହେଁ? ଆଉ ଗୁଟେ ଦେଇଦ। ଚାରିଟା ପୁଟଲ୍। ଏଟା ତେଲ୍ ଥି ଭଜା ହେବା ପହେଲା। ବହୁତ ଭଲ୍ ଲାଗ୍‌ବା ଆଜିର ଭିଡିଓ, ବହୁତ ଭଲ୍ ଲାଗ୍‌ବା। ଆଜିର ପୁଟଲ୍ ବହୁତ ଭଲ୍ ଲାଗ୍‌ବା। ଚାରିଟା ଦେଇଛନ୍, ଛଅଟା, ଚାରିଟା ଦେଇଛନ୍। କାନ ଟିକେ ଛିଚିରୁଛେ। ଲାଲ୍ ଲାଲ୍ ହେଇ ଆସିଲା। ଲାଲ୍ ଲାଲ୍ ହେଇ ଆଇଲାନ। ବହୁତ ଭଲ୍ ଲାଗ୍‌ବା ଆଜିର୍ ପୁଟଲ୍, ଦେଶୀ ପାକ୍ ଏଟା। ଇଆଡ଼େ ଗୁନଗୁନ ଲାଗି ଦାଇଲ୍ ଇଟା ରନ୍ଧା ହଉଛେ। ଏ ଘାଟି ଦେଖୁଛେଁ, ସିଝିଲାନ କିନି, ସିଝିଲାନ ଆଉ ଟିକେ। ମସ୍ତ ମହକିଲାନ, ବହୁତ ଭଲ୍ ଲାଗ୍‌ବା। ଆଉ ପାଞ୍ଚଟା ଅଛେ, ଏଟା ଅଛେ ଛଅଟା, 11ଟା ପୁଟଲ୍ ରନ୍ଧା ହଉଛେ। ଫେର୍ ଆଲୁ ମାନେ ମିଶବା, ଆଉ ବହୁତ ଭଲ୍ ଲାଗ୍‌ବା। ହେଇଗଲା ନା ଏଟା? ଏଟା ହେଇଗଲା। ପୁଟଲ୍ ମାନେ ତେଲେ ଏଟା ଭଜା ହେଇକରି ହେଇଗଲାନ, ଫ୍ରାଏ କରାହେଲାନ। ଏଟା ଫେର୍ ଆଉ ଦେମା। ଛିଚିରବା ଦେଖିକରି। ପାଞ୍ଚଟା ଦେଲେ ଥରେ ହେଇଯିବା ଏଟା। ଭଜା ହଉଛେ ଏଟା। ତେଲ୍ ସାଙ୍ଗେ ଏଟା ଆଲୁକେ ବି ଭଜା ହଉଛେ। ଆଲୁ ବି ସିଝି ଆଇଲାନ ଦେଖ, ତେଲ୍ ଥି ପୁରା ଭଲସେ ଭଜା ହଉଛେ, ଭଲ ଭାବେ। ବହୁତ ଭଲ୍ ଲାଗ୍‌ବା, ବହୁତ ମଜା ଆସିଯିବା। ପୁଟଲ୍ ଝୋଲ୍ ବହୁତ ଭଲ୍ ଲାଗ୍‌ବା। ଆଲୁ ଦେଖ ସିଝି ଆଇଲାନ, ତେଲ୍ ସାଙ୍ଗେ ପୁରା ଭଜା ହଉଛେ, ଫ୍ରାଏ କରା ହଉଛେ ଏଟା। ପୁରା ଭାଜି ଦେଲେନ ତେଲ୍ ସାଙ୍ଗେ। ବଢ଼ିଆ ଦିଶୁଛେ ଆଲୁ ନା? ଭଲ୍ ଦିଶୁଛେ। ପୁଟଲ୍ ବି ହେଇଯାଇଛେ। ଇଆଡ଼େ ଇଟା ମାନେ ଛାନୁଛେଁ ବେଲେ ସିଆଡ଼େ ଦାଇଲ୍ ପରଜିବା ଲାଗି ରେଡି କଲିନ। ଦେଖ, ଦାଇଲ୍ ପରଜିବାର ଗୁନଗୁନ ଲାଗି କରେଇ ବସା ହେଇଛେ। ଗୁନଗୁନ ଇଟା ଖାଇ ନାଇଁ ପାରେ। ଦାଇଲ୍ ସିଝା ହେଇଥିଲା, ଏଟା ନାଇଁ ଧୁଇନ, କିଛି ନାଇଁ ହୁଏ। ଆଦେ ଏଥି ଦାଇଲ୍ ପରଜି ଦେମା ଏଥିନ କହୁଛନ୍। ଏଛେନ୍ ଆଦେ ପୁଟଲ୍‌ରଟା ଟିକେ ଭାଜି ଦେମା। ପୁଟଲ୍ ମଞ୍ଜି ମାନେ ଏଟା ଭାଜୁଛନ୍। ଆର୍ ଦେଖ, ତେଲ୍ ଥି ଭାଜି ଦେନ, ଲଗଉଛନ୍। କେନ୍ତା ଲାଗ୍‌ବା? ବହୁତ ବଢ଼ିଆ ଲାଗ୍‌ବା। କେତେ ଗହଦ ଦଉଛନ୍ ଦେଖ ତ। ପୁରା ବହୁତ ଗହଦି ଗରମ। ନାଇଁ ଖାତି ଆଉ ନାଇଁ ରାନ୍ଧତି ଲେଖେ ଲାଗୁଛେ, ଏତ୍କି ଗରମ ଲାଗୁଛେ। ଆଜ୍ ବହୁତ ଗରମ ଦଉଛେ, ବର୍ଷା ବି ହାଲକା ହେଇଛେ ନ, ବର୍ଷା କମ୍ ହେଲା କିନ୍ତୁ ବେଲେ ଗରମ ଆଉ ଟିକେ ବଢ଼ିଗଲା। ଏଟା ତେଲ୍ ଥି ଭାଜି ଦେବେ। ଆଉ ମସଲାଟା ଭାଜୁଛନ୍। ହେଥି ଲଗାବାର୍ ଅଛି। ହେଥି ଭରବ ନା ପୁଟଲ୍ ଥି? ଆଲୁ ଦୁଇ ଚାରିଟା ହେଲେ ଦେଇଦେମା। ଆଉ ଦେଇକି ପୁରା କେଞ୍ଚମା। ପୁରା ମିଶେଇ ଦେମା। ଆଲୁ ବି ତ ଭଜା ହେଇଛେ, ମସଲା ଟିକେ ହେଇଗଲେ ସେ ପୁଟଲ୍ ଯେନ୍ଟା ମଝିଟା ବାହାର କରାହେଇଛେ, ତାର୍ ମଞ୍ଜି ସବୁ ହେ ଭିତରେ ଏଇଟା ମସଲା ଭରା ହେବା। ବହୁତ ଭଲ୍ ଲାଗ୍‌ବା। ହେଲେ ଭଲ୍ ଲାଗ୍‌ବା। ଏଟା ମସଲା ବନିଯିବା ପୁରା। ହେଇଗଲାନ। ଗିନା ଗୁଟେ ଥି ଉଲଚି ଦଉଛେଁ। ଏଟା ଭରମା ପୁଟଲ୍ ଥି। ଇଆଡ଼େ ବି ରାନ୍ଧୁଛେ ନା ଦେଖ। ଦେଲେନୁ ଇଆଡ଼େ ବି ଘାଟି ଦେସି ମୁଇଁ ହେଲେ ଟିକେ। ଇଆଡ଼େ ଦାଇଲ୍ ପରଜି ଦେଲେନ ଗୁନଗୁନ ଲାଗି। ଇଆଡ଼େ ମସଲା ଉତରୁଛନ୍, ଦୁହି ଆଡ଼େ ରାନ୍ଧୁଛନ୍ ବୋଇଲେ କେତେ ଗରମ ଲାଗୁଥିବା ଦେଖ ସାଙ୍ଗମାନେ, ବହୁତ ଗରମ ଦଉଛେ। ମସଲା ହେଇଗଲା ରେଡି। ଇଟା ଭରି ଦେବ ଯତ, ମୁଇଁ ପିଆଜକେ କଷୁଥିସି, ପିଆଜ ଆଉ ମସଲା ଯେନ୍ଟା ବୁଲିଛେ। ପିଆଜ ଦେବେ, ତେଲ୍ ଗରମ ହେଲାନ। ଟିକେ ତେଲ୍ ଦିଆ ହେଇଛେ ଏଛେନକା, କାଏଁ ସବୁ ତ ତେଲ୍‌ର କାମ ଏଥି କରା ହେଇଛେ, ପୁରା ବହୁତ ଗରମ ହେଲେ ଲାଗୁଛେ। ତେଲ୍ ଖାଇବାର ମନ ନାଇଁ ଲାଗବାର। ଖରା ମାସେ ତେଲ୍ ଜହ ଖାଇଲେ ଭଲ୍ ନୁହେଁ। ମସଲା ଭରି ଦେଲେନ, ପୁଟଲ୍ ମାକେ ପୁରା ମସଲା ପୁରା ଭଲସେ ଭରା ହେଇଛେ, ଦେଖ ଫୁଲ୍ ଫୁଲ୍ ଭରା ହେଇଛେ, ସବୁଥି ମସଲା ଭରିଛନ୍। ଇଟା ପୁଟଲ୍ ଥି ଭିତର୍ ପୁରା କୁଡ଼କୁଡ଼ି କରିକରି ମେଲା କରିଦେଇଛନ୍। ଆଉ ପୁଟଲ୍ ଇଟା ଭରା ହେଇଛେ, ସବୁ ମଞ୍ଜି ବାହାର କରାହେଇଛେ ଭିତରଟା, ଏଟା ମସଲା ପାକ୍ କରି କରି ଭରା ହେଇଛେ। ତୁନ୍ ବଲକି ବସଲାନ, ଗୁନଗୁନର ତୁନ୍ ହେଇଗଲା ଦେଖ। ବଲକଲାନ, ଏଟା ରୋକିଦେମି ମୁଇଁ। ଗୁନଗୁନକେ ଦେଖି ଯାଇଛନ୍। ସବୁ ରୋକିଦେଲିନ। ଟିକେ ଘାଟି ଦେମି, ଦେଖ ମସ୍ତ ଦିଶୁଛେ ତୁନ୍, ବହୁତ ଭଲ୍ ଲାଗ୍ବା, ଦେଶୀ ପାକ୍ ଏଟା। ସାଙ୍ଗମାନେ, କେନ୍ତା ଲାଗ୍ବା? ମଜା ଆସିଯିବା। ଆମର୍ ଭିଡିଓ ଦେଖବ, ଆମକୁ ସପୋର୍ଟ କରବ, ତୁମର ସପୋର୍ଟ ଦରକାର ସାଙ୍ଗମାନେ। ମତେ ଟିକେ ଭଲ୍ ନାଇଁ ଲାଗୁଥାଇ, ହେଥିର୍ ଲାଗି ଆଜ୍ କାଲ୍ ଭିଡିଓ ମୁଇଁ ଛାଡ଼ି ନାଇଁ ପାରଲି। ଆଉ ଦେଖ, ବହୁତ ଭଲ୍ ସୁନ୍ଦର ଦିଶୁଛେ, ମଜା ଆସିଯିବା ଆଜ୍। ଖାପି ଦେମା, ଗ୍ୟାସ୍ ବନ୍ଦ କରି ଦଉଛେ ମୁଇଁ। ଦେଖ, ବହୁତ ଭଲ୍ ଲାଗ୍ବା, ଖାଇମା ଆଉ ଟେଷ୍ଟ କର୍ମା କେନ୍ତା ଲାଗଲା ଯେ କହେମୁ ସାଙ୍ଗମାନେ। ତୁନ୍ ହେଇଗଲା ନା, ଚାଲ ବାଢ଼ମା। ପ୍ରୀତି, ପ୍ରୀତିର ବାପା ଖାଇବେ। ମୁଇଁ ଗୁନଗୁନକେ ଧରମି, ମୁଇଁ ପଛେ ଖାଇମି। ତୁନ୍ ବାଢ଼ମା ଚାଲ। ବାଢ଼ି ସାରିଲିନ, ଆଉ ଦୁଇଟା ପ୍ରୀତିର୍ ଲାଗିରେ, ତାପରେ ଆଲୁ ଉଲା ଖାଇଲେ ମାଙ୍ଗଲେ ଦେମା। ଆଉ ଏଇଟା ପ୍ରୀତିର୍ ବାପା ଲାଗି ବାଢ଼ିଛେଁ, ନେଇ ଦେମି ଯାଏସି। ବାଢ଼ି ସାରିଲିନ, ଆଦେ ଥୁଇ ଦେଇଛେଁ। ଗୁନଗୁନ ଆଦେ କାନୁଛେ ହେ ଶୁଇବାର୍ ଲାଗି। ତାକେ ସୁଆମି ଯାଏସି, ପ୍ରୀତି, ପ୍ରୀତିର୍ ବାପା ଖାଇବେ ଏଛେନ୍। ବସ, ବସ, ନିନି ବସ ବେଟା। ଗୁନଗୁନ କେନ୍ତା ହଲଉଛେ। ପୁଟଲ ଝୋଲ କେନ୍ତା ଲାଗୁଛେ, ପୁଟଲ ଝୋଲ? ଖାଇମୁ, ପୁଟଲ ଝୋଲ ବହୁତ ଭଲ ଲାଗ୍ବା। ଆଚ୍ଛା। ନିନି, କାଣା ଭାବୁଛୁ, ଖା। ପ୍ରୀତିର ଚାରିଟା ତୁନ୍। ପ୍ରୀତି ଖାଇ ନାଇଁ ପାରେ ଏତେଟା ତୁନ୍। ଦାଇଲ ତୁନ୍, ପୁଟଲ ତୁନ୍, ଏଟା ଖାଇବି, କେନ୍ତା ଲାଗ୍ବା ଯେ କହେମି। ଝୁରି ତୁନ୍। ପୁଟଲ ଝୋଲ କହିଦେ। ପୁଟଲ। ଦାଇଲ। କେନ୍ତା ଲାଗୁଛେ? ପୁଟଲ। ହଁ। ମସଲା ବାଲା। ବହୁତ ବଢ଼ିଆ ଲାଗୁଥିବା ନା? ପୁରା ଟେଷ୍ଟ ଆସିଯାଉଛେ। ନିନି, ବଡ଼ ମାମା ଘରେ ଦେଇଛନ୍ ଏଟା। ଝୁରିଏ କଣ୍ଟା ଅଛେ, ଦେଖି ଦେଖି କରି ଖା। ବହୁତ ଭଲ ଲାଗୁଛେ ପୁଟଲ ତୁନ୍। ବାଛି ଦିଅ ତ ହେତାକେ ପୁରା। ମସଲା ଦିଆ ହେଇଛେ, ପୁଟଲ ଥି ଭରା ହେଇଛେ ମସଲା। ବାଛି ଦେମା। ଆଦେ ଦେଖ, ଇ କାଏଁ ସାଙ୍ଗେ ଖେଲୁଛେ ଗୁନଗୁନକେ ଦେଖ। ଗୁନଗୁନ। ଗୁନଗୁନ ଭାତ ଖାଇ ସାରଲାନ। ହେଇ, ହେଇ, ଇଦି ଦେଖ ତ। ଓହୋ। ହଁ, ହଁ, ହଁ। ଦେ ତ। ଏଇ, ଦେଇ ଦେ, ସିଏଡ଼େ ଟି ଜାବୁଡ଼େ, ଟିକଡ଼େଟେ ବୁଟା। ଫେର୍ ନେଇଯିବା ଏଛେ। ଏଇ ଦେ ଦେବା ତମକୁ। ଯା, ଖେଲବୁ ଯା, ଖେଲବୁ ଯା। ହଁ, ଭାତ ଖାଉଛୁ ଯା। ଖେଲବୁ ଯା, ମା ଆଡ଼େ ଦେ ଯା। ଆନ୍, ଆନ୍, ଇଦି ଆନ୍। ଖବଡ଼େଇ ଦେବା, ତୁନ୍ ଉଲଟେଇ ଦେବା। ଖେଲବୁ ଯା। ଦିଦିକେ ନାଇଁ ଦେବୁ? ହଁ, କରୁଛେ। ଦେଇଦେବୁ ଗା ଦିଦି ଏ। ଏ ଦେ, ଫେର୍ ଦେଇ ଯାଉଛେ। ଦାଇଲ ଭାତ ଖାଇବା ଖାଇ ଖୁଏଇ ଦେଖ ତ। ଖାଇଲାନ। ଧର, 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 ଧର। ଏଛେନ୍ ପଲେଇ ଆଏବା। ଧର, ଧର, ଭାତ ଟିକେ ଖାଇଦେ। ଖାଇଲାନ, ହେଥିଲାଗି ନାଇଁ ଖାଏବାର୍। ଭାତ ତୋର ଖାଇବି କା? ଭାତ ନାଇଁ ଖାଏ। ନାଇଁ ଖାଏ। ଏଛେନ୍ ଇତାର୍ ସାଙ୍ଗେ ଜୁଜୁରେଇ ହେବା। ହାଉଛେ, ହାଉଛେ। ଏ ନିନି, ପୁଟଲ ଝୋଲ କେନ୍ତା ଲାଗୁଛେ, ଖାଇ ଦେଖ। ପୁଟଲ ଝୋଲ। ବହୁତ ଭଲ ଲାଗୁଛେ ପୁଟଲ ତୁନ୍। ମଜା ଆସିଗଲା। ବହୁତ ଦିନ ପରେ ରନ୍ଧା ହେଇଛେ ଆମର ଘରେ। ଏ ମୋବାଇଲ ଥି ଦେଖୁଛେ ହୋ, ଏଥି ଦେଖୁଛେ। ପ୍ରୀତିକେ ସୁସେ ହେଇଗଲାନ, ରାଗ କରୁଛେ କେଁ? ଡାଲି ଦେମି ଦେ। ଏଦେ ଡାଲୁଛନ୍, ପ୍ରୀତି ପାଏନ୍ ପିଇବା ଯେ। ଜୟ କରୁଛି। ପ୍ରୀତି ନିନି ଚକା ମାଡ଼ି କରି ବସସନ୍ ଖାଇ ବସଲା ବେଲେ। ତୁଇ ଅଙ୍ଗନବାଡ଼ି ଯାଉଛୁ ନା? ହଁ, ତୁମର ଦିଦି କେନ୍ତା କହେସନ୍? ହଁ, ଚକା ମାଡ଼ି କରି ବସ କହେସନ୍ ନା? ହଁ, ଶିଖାସନ୍ ନା?